ଜୁହାର। ପଶ୍ଚିମ ଓଡ଼ିଶା ସୁନ୍ଦରଗଡ଼ି ବ୍ଲଗ ଚ୍ୟାନେଲକେ ବହୁତ ବହୁତ ସ୍ୱାଗତ। ଆଉ ମୁଇଁ ଅଛେଁ ଦୁକାନେ। ଆଏଜ୍ ମୁଇଁ ଆପଣମାନକେ ଦେଖାବି ମେସିନ୍, ସିଲେଇ ମେସିନ୍। ଆଉ ଆଶା କରୁଛେଁ ଭିଡିଓଟା ଭଲ୍ ଲାଗ୍ବା। ଭିଡିଓଟା ଭଲ୍ ଲାଗଲେ ପ୍ଲିଜ୍ ଭିଡିଓକେ ଗୁଟେ ଲାଇକ୍ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ମାନେ ପହିଲାନୁ ସପୋର୍ଟ କରିଛନ୍, ସେମାନକେ ବହୁତ ବହୁତ ଧନ୍ୟବାଦ, ବହୁତ ବହୁତ thank you. ତ ଭିଡିଓ ସାଙ୍ଗେ କଣ୍ଟିନ୍ୟୁ ଲାଷ୍ଟ ଯାକ ରହୁନ୍। ତ ମୁଇଁ ଫେର୍ ଦେଖଉଛେଁ ଆପଣମାନକେ ମେସିନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୋର୍ ଫାର୍ଷ୍ଟ ମେସିନ୍ ହେ, ଆଉ ଇ ମେସିନ୍‌କେ ହଉଛେ 12 ବରଷ୍, 12 ବରଷ୍ ହେଇଗଲାନ ମୁଇଁ ଇଟାକେ ମୁଇଁ ଘିନଛେଁ ଟା, ଆଉ ବହୁତ ଭଲ୍ ଚଲସି। ଆଉ ବହୁତ ଥର ଖରାପ ବି ହେଇଛେ, ବାକି ସବୁ ଜିନିଷ୍ ତ ଖରାପ ହେସି, ବନାବାର୍ ଲାଗି ପଡ଼ସି, ବାକି ଭଲ୍ ଚଲସି ଆଉ ମତେ ଭଲ୍ ଲାଗ୍ସି, ପୁରା ଫ୍ରି ଲାଗ୍ସି। ଆଉ ମେସିନ୍ ସାଙ୍ଗେ ଷ୍ଟାଣ୍ଡଟା ବି ପୁରା ଫ୍ରି ଥିବାର୍ କଥା, ହେଲେ ଯାଇକରି ଚଲାବାର୍ ଲାଗି ଭଲ୍ ଲାଗ୍ସି। ତ ଆଉ ଗୁଟେ ଫେର୍ ମୁଇଁ ମେସିନ୍ ଦେଖଉଛେଁ। ଦେଖୁନ୍, ଇଟା ସେକେଣ୍ଡ ମେସିନ୍ ମୋର୍, ଆଉ ଇଟା କିନି ମତେ ପଡ଼ିଥିଲା 8500। ଆଉ ଇଟା 7 ବରଷ୍ କି 8 ବରଷ୍ କେତେ ହଉଛେ, ଇଟାକେ ମୁଇଁ ଘିନିଥିଲି। ଆଉ ଇଟା ଇଲେକ୍ଟ୍ରିରେ ଚଲବା, ଆଉ ବିନା ଇଲେକ୍ଟ୍ରିରେ ବି ଚଲବା, ହେନ୍ତା କିଛି ଅସୁବିଧା ନିନ। ବାକି କିନି ମେସିନ୍‌ଟା ଖରାପ ହେଇଯାଇଛେ, ମୁଇଁ ବନେଇ ବନେଇକିରା ପୁରା ବିରକ୍ତ ହେଇଗଲିନ, ଆଉ ବନବାର୍ ନି ମେସିନ୍‌ଟା। ବହୁତ ଥର ବନାଲିନ, ଛଅ ସାତ ଥର ବନାଲିନ, ଆଉ ସେଥିର୍ ଲାଗି ଇଟାକେ ମୁଇଁ ଆଉ ନି ବନାବାର୍ କି ୟୁଜ୍ ବି ନି କରବାର୍, ଆଉ ରଖିଦେଇଛେ ହେନ୍ତାନ। ଆଉ ଦେଖବାର୍ ଲାଗି ପୁରା ବହୁତ ଭଲ୍ ଦିଶୁଛେ, ବାକି ଖରାପ ହେଇଗଲା, କାଁ କରବି। ଆଉ ଷ୍ଟାର୍ଟିଂରେ ଭଲ୍ ଲାଗୁଥିଲା ଚଲାବାର୍ ଲାଗି, ସବୁଟା ଭଲ୍ ଅଛେ, ବାକି ସିଲେଇ ନି ହେବାର୍ କି ମାନେ ଇଟା ମାନେ ପିକୋ ବି ହେବା ଆଉ ବହୁତ ପ୍ରକାର ସିଲେଇ ହେବା। ଦେଖୁନ୍, ଇନେ ଦେଇଛେ ଏତ୍କି ପ୍ରକାରର ସିଲେଇ ହେବା, ବାକି କେନ୍ସିଟା ନି ହେବାର୍, ହେଥିର୍ ଲାଗି ଇଟାକେ ସାଇଡ୍ ଆଡ଼େ ରଖିଦେଇଛେଁ। ଆଉ ଇଟାକେ ମୁଇଁ ବିଲକୁଲ ୟୁଜ୍ ହିଁ ନି କରବାର୍ ଇ ମେସିନ୍‌କେ। ଆଉ ତାର୍ ଷ୍ଟାଣ୍ଡଟା କିନି ଅଲଗା ଷ୍ଟାଣ୍ଡ, ଆଉ ଷ୍ଟାଣ୍ଡଟା ବି ପୁରା ଖରାପ ହେଇଯାଇଛେ, ଆଉ ମୁଇଁ ଇଟାକେ ନିହା ବନା ହେନ, ହେଥିର୍ ଲାଗି ଇଟାକେ ସାଇଡ୍ ଆଡ଼େ ରଖିଦେଇଛେଁ। ଆଉ ଫେର୍ ଚାଲୁନ୍, ଫେର୍ ଆଉ ଗୁଟେ ମେସିନ୍ ମୁଇଁ ଦେଖଉଛେଁ। ଆଉ ଇଟା ଦେଖୁନ୍, ଇଟା ମୋର୍ ଆଉ ଗୁଟେ ମେସିନ୍, ଆଉ ଇଟା ନୂଆଟା ହେ। ଇଟା 2 ବର୍ଷ କେତେ ହଉଛେ ଇ ମେସିନ୍‌କେ ମୁଇଁ ଘିନିଛେଁ। ଆଉ ଇଟା କିନି ଖାଲି ଇଲେକ୍ଟ୍ରିରେ ଚଲବା, କରେଣ୍ଟରେ, ଆଉ ବିନା କରେଣ୍ଟରେ ନି ଚଲେ। ଆଉ ଇତି କିନି ବହୁତ ପ୍ରକାରର ସିଲେଇ ହେଇପାରବା, ଯେତ୍କି ଦିଆ ହେଇଛେ ସେତ୍କି। ଆଉ ଏମ୍ବ୍ରଏଡୋରୀ, ଇଣ୍ଟରଲକ୍, ସବୁ ପ୍ରାୟ ବହୁତ ପ୍ରକାର ସିଲେଇ ହେଇପାରବା ଇଥି। ବାକି ମୁଇଁ କିନି ଇଥି ଖାଲି ପିକୋ କରସି, ଅଲଗା କିଛି ନି କରେ। କାଁଜେ କହିଲେ ଯଦି ବେଶୀ ହେନ୍ତା ୟୁଜ୍ କରବି ହେଲେ ଭେଲ୍ ଖରାପ ହେଇଯିବା କହିକିରା ମୁଇଁ ଖାଲି ଇଥି ପିକୋ ଖାଲି କରସି, ଆଉ କିଛି ବି ନି କରେ। ଆଉ ଇଟା କିନି ଏନ୍ତା ଏନ୍ତା କରିକିରି ବି ମାନେ ମାରଲେ ଗୋଡ଼ରେ ଇଟା ଚାଲସି ମେସିନ୍‌ଟା। ଆଉ ଇଟା କିନି ଆଦେ ସୂତା, ଇ ସୂତା ଥି କିନି ଯେନ୍ତା କଲର୍‌ର ବି ଶାଢ଼ୀ ଥିବା, ସେଥି ମାନେ ଇ ସୂତାଟା ମ୍ୟାଚ୍ ହେଇଯିସି। ଆଉ ବାର ବାର ସୂତା ବଦଲାବାର୍ ଲାଗି ନି ପଡ଼େ। ଆଉ ଇଟା ସେ ପ୍ଲାଷ୍ଟିକ୍ ସୂତା ହେ, ପୁରା ପାତଲା ଅଛେ ସୂତାଟା। ଆଉ ଇ ମେସିନ୍ ବି 2 ବରଷ୍ ଥି କେତେ ଥର ଖରାପ ହେଇଗଲାନ। ଆଉ ଇତାର୍ ଦାମ୍ କିନି 12,500 ପାଖାପାଖି ଦେଇଥିଲି ମୁଇଁ। ଆଉ ଦେଖୁନ୍, ଆଉ ଇଟା ଭଲ୍ ଅଛେ। ଆଉ ଇଟାକେ ଖାଲି ମୁଇଁ ୟୁଜ୍ କରୁଛେଁ। ତାର୍ ପରେ ଆଉ ଗୁଟେ ମେସିନ୍ ଅଛେ ଯେ ସେଟା କିନି ଘରେ ଅଛେ, ତ ସେଥିର୍ଲାଗି ମୁଇଁ ସେଟା ଆଉ ଦେଖେଇ ନି ପାରଲି। ଆଉ ଭିଡିଓଟା ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଭିଡିଓକେ ଲାଇକ୍ କରବେ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆଉ ମତେ ବହୁତ ବହୁତ ସପୋର୍ଟ କରବେ। ମୁଇଁ ଫେର୍ ନେକ୍ସଟ ଭିଡିଓରେ ଆପଣଙ୍କର ସଙ୍ଗେ ଦେଖା ହଉଛେଁ।